Welcome to my Kavita Patel Patel vlog channel କେ ଆପଣମାନକୁ ସ୍ୱାଗତ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଇଟା ଗୁରୁବାର ଦିନର ସକାଲୁ ଦେଖୁନ୍, ଇଟା ତୁଷାର ରେଡି ହେଲାନ, ସ୍କୁଲ କେ ଇଟା ବାହାରୁଥିଲା। ତ ତୁଷାର କେ ଟିକେ ଇଟା ଲାଗୁଥିଲି ମୁଇଁ, ଛଡ଼କେ ଧରିଥିଲା ଯେ ତୋର ଭିଡିଓ ବନଉଛେଁ କହିକରି, ବେଲେ ନାଇଁ କହୁଥିଲା। ତ ଇଟା ଦେଖୁନ୍, ଟିକେ ଟେନସନ୍ ହେଇଯାଉଥିଲା ମତେ। ତ ଇଟା ଦେଖୁନ୍ ଆମର୍ ଘର୍, ଆଉ ଏଛେନ୍ ବର୍ଷା ମାସେ ଏତ୍କି ଲଟା ଯେ କେତେ ସଫା କରବ, ଆଉ କାଣା କାଣା ଟିକେ ଜଗେଇଥିଲି ଯେ ନାଇଁ ହେଲା ଏଇ ଲଟା ଲାଗି। ତ ଯେତ୍କି ସଫା କରବ ଫେର୍ ହେଇଯାଉଛେ ଲଟା। ଆଉ ଇଟା କାଏଁ କାଏଁ ଗଛ୍ ମାନେ ଏତ୍କିଟେ ହେଇଯାଇଛେ ଯେ ପୁରା ନାଇଁ କହୁନ୍। ଇଟା ଡାକିଥିଲୁ ହେଦିନ, ଅଧାକେ ସଫା କରିଥିଲୁ ବି। ତ ଇଟା ବାହାରି ଗଲେନ ତୁଷାର, ତୁଷାର ଡେଡି ସ୍କୁଲ। ତୁଷାର ଯିବା ସ୍କୁଲ ଆଉ ତୁଷାର ଡେଡି ଏଟା ଯିବେ ଦୁକାନ। ଆଉ ଦେଖୁନ୍, ଇଟା କାଏଁ ଗଛ୍ ଏ ଯେ ଆପଣମାନେ ବତେଇ ପାରବେ କାଏଁ? ଦେଖୁନ୍, କେତେ ବଢ଼ିଆ ପୁରା ମସ୍ତ ପବନ ଦଉଥିଲା। ତ ଇଟା ଫୁଲ୍ ଗଛ୍ ଗୁଟେ, ଶୀତ୍ ମାସେ ଫୁଟସି। ଆଉ ଇ ସିମେଣ୍ଟ ଗଲା ବରବାଦ ହେଇ, ତ ଇଟା ଆମର୍ ନୁହେଁ, ଯେନ୍ ମାନେ ଘର୍ ବନଉଛନ୍ ଆମର୍ ସାମନାରେ ତାକର୍ଟା ଏ। ତ ଫ୍ରେଣ୍ଡସ୍, ଦେଖୁନ୍, ଆଜକା ଫେର୍ ଲାଇନ୍ ନାଇନ, ମୁଇଁ ଗାଧି ବୁଡ଼ି କରି ଆଇକରି ଇଟା ରାନ୍ଧୁଛେଁ। ତ ଆଜକା ଲାଇନ୍ ନାଇନ, 2 ବଜେ ଆଏବା। ଇଟା 3 ଦିନ ହଉଛେ କଣ୍ଟିନ୍ୟୁ ଲାଇନ୍ କଟୁଛେ, କେନୁ କାଣା ହେଇଛେ ବନଉଛନ୍ କହୁନ୍ ତ, ଏଲାଉନ୍ସ ହେଇଥିଲା। ତ ଇଟା ମୁଇଁ କାଣା ରାନ୍ଧମି ଭାବଲି, ଆଉ ମୂଲା ଶାଗ୍ ଅଛେ, ମୂଲା ଶାଗ୍ ରାନ୍ଧମି। ଆଉ ଦେଖୁନ୍, ଏଟା ଘିନିଥିଲି, ଆମର୍ ଇନକେ ଏଇଥିଲା ବାଟ୍କେ ଯେ ମୂଲା ଶାଗ୍ ଘିନିଥିଲି। ତ କୁକୁଡ଼ୋକେ ହଲ୍ଦି ହଲ୍ଦା ନାଇଁ ଦେଇ, ସୋଜ୍ ନୁନ୍ ଦେଇକରି ଚକି ଚକି କାଟିକରି ଏନ୍ତା ତାୱାରେ ଦେଇଦେଲି ଆଉ ଇଟା ଢାପି ଦେଇଥିଲି। ଗୁଟେ ସାଇଡ୍ ସିଝଲାନ ତ ଇଟା ଆଉ ଉଲ୍ଟେଇ ଦଉଛେଁ। ତ ଇଟା କାଣା ବନାମି ଯେ ହଲ୍ଦି ହଲ୍ଦା ନାଇଁ ଦେଇ, ଆପଣମାନେ କହୁନ୍, କମେଣ୍ଟ କରି କରି ବତାବେ। ଆଉ ଆପଣମାନେ କୁକୁଡ଼ୋ କେନ୍ତା ଭାଜସନ୍, କମେଣ୍ଟ କରି କରି ବତାବେ। ଆଉ କେନ୍ କେନ୍ ଦେଖୁଛନ୍ ଯେ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ଇନ ମୋର୍ କୁକୁଡ଼ୋ ଭଜା ହେଇଗଲାନ। ତ ଇଆଡ଼େ ମୂଲା ଶାଗ୍କେ ବସେଇ ଦେଇଥିଲି, ନୁନ୍ ଦେଇ ଦେଇଛେଁ, ଆଉ ବାଇଗନ୍ ନାଇଁ ଥାଇ ତ ବାଇଗନ୍ ନାଇଁ ଦେଲି। ତ ମୂଲା ଶାଗ୍ ଥି ମୁଫଲି ଟିକେ ବାଟି କରି ହେଟା ଦେଇ ଦେଇଛେଁ, ଟମାଟର। ତ ସେ କୁକୁଡ଼ୋ ଯେନ୍ କାଟିଥିଲି ହେଟାକେ ଚଟନି ବନେଇଛେଁ। ତ ଇଟା ଖାଇ ପିଇ ସାରଲୁ ଦୁଇ ପହରର୍। ଇଟା 4 ବଜେ ନିକେ ଏକୁଆଗାର୍ଡ ବାଲା ଆଇଥିଲା, ତ ଆମର୍ ଏକୁଆଗାର୍ଡ ବିଲକୁଲ ପାଏନ୍ ନାଇଁ ଉଠେଇ। ତ ଏଟା ଦେଖୁନ୍ ବନଉଛେ ସେ। ତ ବର୍ଷେ ଥି 6000 ଟଙ୍କା ଲାଗି ଯାଉଛେ, ତ 3000 ଟଙ୍କା ଲାଗିଗଲା ଦେଖୁନ୍। ତ ଇଟା ମୁଇଁ ମୁଗ୍ ଦାଏଲ୍ ଟିକେ ବୁତରେଇଥିଲି, ଇଟା ତିଖରି ବନାମି କହିକରି। ତ ସନ୍ଧ୍ୟା ବେଲର୍ ଭିଡିଓ ଏ। ସନ୍ଧ୍ୟା ବେଲେ ବେଲ୍ ବୁଡ଼ା ଇଟା ତୁଷାର ଯାଇଥିଲା ଟ୍ୟୁସନ୍ କେ, ଆଉ ଏଟା ମୁଇଁ ଇଟା ତିଖରି ଟିକେ ବନେଇ ଦଉଛେଁ। ଆଉ ଦେଖୁନ୍, ଏଥି ଟିକେ ବାଗିର୍ ଘି ଦେଇ ଦେଇଛେଁ ଆଉ ଗୁଡ଼୍ ଦେଇକରି ବନଉଛେଁ। ଚିନି ଚିନା ମୁଇଁ ନାଇଁ ଦିଏଁ, କାଁଜର୍ ଚିନି ଛୁଆମାନକର୍ ଲାଗି ଭଲ୍ ନୁହେଁ ଚିନିଟା ବେଶୀ ଖୁଆଲେ। ତ ମୋର୍ ତିଖରି ଦେଖୁନ୍ ହେଇ ଆସ୍ଲାନ, କେତେ ବଢ଼ିଆ ବନିଥିଲା, ପୁରା ବହୁତ ଟେଷ୍ଟି, ଆଉ ଛୁଆମାନେ ବି ଖାଇଲେ। ତ ଏଥି ରାଇସ୍ ଟିକେ ଭାଜି କରି ହେଟା ରଖିଥିଲି, ତ ହେଟାକେ ଦେଇ ଦେଇଛେଁ। ଆଉ ନିନି ବି ଆମର୍ ଖାଏଲା, କାଟି ଦେଇଥିଲି ଏଟା ପିସ୍ ପିସ୍ କରି ବେଲେ। ତାର୍ ପରେ ଦେଖୁନ୍, ଇଟା ଅଟା ଚିଟକି ଦଉଛେଁ। ଆଉ ରୁଟି ବନାମି। ଆଉ କାଁ କହେସନ୍ ଯେ, କାଣା କହେମି ଯେ ଭୁଲି ଯାଉଛେଁ। ଇଟା ପୁଟଲ୍ ଆଉ ଝୁନଗା ଆଉ ମଟର୍ ଚନା ଆଲୁ କରି ଏଟା ତରକାରୀ ବନାମି। ହଁ, ହେଟା କହେମି କହୁଥିଲି, ଭୁଲି ଯାଉଥିଲି। ତ ଦେଖୁନ୍, ଏଟା ଅଟାକେ ଚିଟକି ଦଉଛେଁ। ତ ତୁଷାର ଲାଗି ହେଟା ବିସ୍କୁଟ୍ ବି ଖାଏଲା ଆଉ ତିଖରି ଖାଏଲା ଆଜକା ହେଟା ସନ୍ଧ୍ୟାରେ, ଆଉ ନାସ୍ତା ଅଲଗା କିଛି ନାଇଁ ବନେଇନ। ତ ଦେଖୁନ୍, ଅଟାକେ ପୁରା ଏତ୍କି ବତରେ ଚିଟକିସି, ବଢ଼ିଆ ହେସି। ଚିଟକି କରି ହେଟା ଢାପି କରି ଘଣ୍ଟେ ଲାଗି ରଖି ଦେଇଥିମି। ତ ଇନୁ କାଟି ଦେଇଛେଁ ଦେଖୁନ୍, ପୁଟଲ୍କେ ଆଉ ଝୁନଗାକେ ଏନ୍ତା ଛୋଟ୍ ଛୋଟ୍ କରି କାଟିଛେଁ ଆଜକା। ଆଉ ଇନୁ ଦେଖୁନ୍, ଲେସୁନ୍, ଜିରା ଆଉ ଧନିଆ, ଏଟା ମିକ୍ସ ମସଲା, ମଗଜ ଟିକେ ଦେଇ ଦେଇଛେଁ। ଆଉ ସେ ଗୁଣ୍ଡ ମସଲା, ମିଟ୍ ମସଲା ସବୁ ମିକ୍ସ ଗୁଣ୍ଡ ମାନେ ଟିକେ ରଖିଥିସି ହେଟା ଅଲଗ୍ ସେ। ହେଟା ବି ଡାଇରେକ୍ଟ ଏଥି ଦେଇକରି ବାଟିଦେମି। ଆଉ ଗୁଟେ ନଟିଆଟେ ମିର୍ଚା ଦେଇଥିଲି କଞ୍ଚାଟା। ଆଉ ଇନୁ ଆମର୍ ଲାଡୁ ରାନୀ ବଇଛେ, ମୋର୍ ସାଙ୍ଗେ ସାଙ୍ଗେ ରାନ୍ଧି ଲାଗ୍ବା ଏଛେନ୍ ମତେ। ତ ଏଟା ତୁଷାର ହୋମୱାର୍କ ଲେଖୁଛେ ହେନୁ ଦେଖୁନ୍। ତ ଏଟା ପାଇ ହେଇଛେ ଆଜକା ଲାଡୁ ମୋର୍। ଦିନ ରାତି କୁକୁର୍ ମାନକର୍ ସଜ୍ ନାଇଁ ମାଡ଼ବାର୍, ଭୁକି ମରୁଛନ୍ ଦେଖୁନ୍, ସୁନଉଥିବା ବି। ତ ଇଟା ଆଲୁ ଚନାକେ ସିଝେଇ ଦେଇଥିଲି, ଆଉ ଇଟା ପୁଟଲ୍ ଆଉ ଝୁନଗାକେ ସୁରସୋ ଟିକେ, ଜିରା ଟିକେ ଦେଇକରି ଭାଜି କରି ଉଲଚି ଦେଇଛେଁ ଦେଖୁନ୍। ଆଉ ସେ ମସଲା ବାଟିଥିଲି ଟା କଷିଦେଲି। ଆଉ ଏଟା ଲାଡୁକେ ଟିକେ ଦେହେଁ ତପୁଥିଲା, ଟିକେ ଭଲ୍ ନାଇଁ ଲାଗୁଥାଇ ତ ଉଷୋ ପିଆଲି ବେଲେ ହେଟା ଟିକେ ବେଲବୁଡ଼ା ହେଟା ନା ଖୁଏଇଦେଲି ତାକେ, ସେରେଲାକ୍ସ ଟିକେ ଆଜକା ଖୁଆଲି। ଆଉ ହେଟା ଟିକେ ବାଗିର୍ ଖାଏଲା। ଆଉ ଉଷୋ ଟିକେ ପେଇଥିଲି ବେଲେ ଟିକେ ହେଟା ଭଲ୍ ଲାଗୁଥିଲା, ତଥାପି ହେଟା ପାଇ ପାଇ କରୁଥିଲା। ଛୁଆମାନଙ୍କୁ ଟିକେ ଭଲ୍ ନାଇଁ ଲାଗଲେ ହେତେ ନାଇଁ। ଲାଡୁ, ହାଏ କହିଦେ। ହାଏ ଗାଇସ୍ କହିଦେ। ହାଏ ଗାଇସ୍। ଛୋଟେ। ଥିଦେଲୁ, ଆଉ ଥିବୁ? ହେଁ? ନାଇଁ ଥିବୁ, ହେଁ? ହଁ, ନାଇଁ ଥିବୁ। ହାଏ କହିଦେ, ହାଏ ଗାଇସ୍ କହିଦେ। ହାଏ ଗାଇସ୍ କହିଦେ ତ। ହାଏ। ହଁ। ଆଉ ଟିକେ ଏଟା ଭାଜି ହେବା। ତ ଦେଖୁନ୍, ଇଆଡ଼େ ମସଲାଟା ମୋର୍ ହଉଛେ, ଆଉ ଟିକେ ଲାଗ୍ବା ନୁହେ ହଏ। ତ ଢାପି ଦେସି ଟିକେ, ଏଟା ହେବା, ତାର୍ ପରେ ଦେମି। ତ ଏଟା ସସ୍‌ଟାକେ ହେଲେ ମୋର୍ ଆଙ୍ଗ୍ଠି ଥି ଚଟ୍ କଲା କହୁଛେ ବେଲେ ଟିକେ ଫୁଙ୍କି ଦଉଥିଲି, ଆଉ ବାଜିଗଲା କହୁଥାଏ ଲାଡୁ। ମୋର୍ ଗେହ୍ଲେଇ ଏ ପୁରା। ଆଉ ଦେଖୁନ୍, ତାକେ ପାଇ ହେଇକରି ଏନ୍ତା ରାନ୍ଧବାଟା ଦେଖବାର୍ ଲାଗି କେତେ ବଢ଼ିଆ ଲାଗ୍ସି। ତ ଚନାଟା, ମଟର୍ ଚନା ଟିକେ ସିଝେଇଥିଲି ଯେ ଆଜ୍ ଟିକେ ବେଶୀ ସିଝି ଯାଇଥିଲା, ଏତେ ନାଇଁ ସିଝାବାର୍ ଥିଲା। ଟିକେ ଚାର୍ଟା ସିଟି ମରେଇଦେଲି ବେଲେ ଟିକେ ଜହ ସିଝି ଯାଇଥିଲା କହୁନ୍ ତ ଚନାଟା। ତ ଦେଖୁନ୍, ସେ ଦେଇଦେଲି। ତ ଏଟା ସେ ଗାଁ ଗହଲି ଷ୍ଟାଇଲ୍‌ର ତରକାରୀ ରାନ୍ଧି ଦଉଛେଁ, ଭଲ୍ ଲାଗ୍ସି। ଲେକିନ୍ ତୁଷାରର ଡେଡି ବେଶୀ ପସନ୍ଦ ନାଇଁ କରନ୍ କି ଏନ୍ତା, ମାନେ ଚନା ଚନି ଦେଲାଟା, ଲେକିନ୍ ରାନ୍ଧି ଦେଇଛେଁ ଆଜକା ତରକାରୀ, ବଢ଼ିଆ ତ ଲାଗ୍ସି। ଲେକିନ୍ ଦିନେ ଦିନେ ମନ୍ କରସନ୍, ଦିନେ ଦିନେ ନାଇଁ। ସେମାନେ ହେଲେ କି ଜାନେ କେନ୍ତା ମନ୍ ଲାଗ୍ସି ଯେ। ତ ଦେଖୁନ୍, ଇଟା ଏନ୍ତା ଶୁଖା ଅଛେ, ତ ଇଥି ପାଏନ୍ ଦେମି, ପୁରା ଟିକେ ଇଟା ଭାଜି ହଉ, ତାର୍ ପରେ ପଛେ ପାଏନ୍ ଦେମି। ବେଶୀ ଏକଦମ୍ ପାଏନ୍ ନାଇଁ ଦେଁ, ଠିକ୍ ବତରେ ବତରେ ରଖ୍ମି। ତ ଇଆଡ଼େ ଦେଖୁନ୍, ରୁଟିକେ ବନେଇ ଦଉଛେଁ। ଇଆଡ଼େ ସବଜିଟା ମୋର୍ ହେଇଗଲାନ, ଆଉ ରୁଟିକେ ବନେଇ ଦଉଛେଁ। ଆଉ ନିନି ଘରେ ଅଛେ, ଘର୍ ଭିତରେ ଟିଭି ଦେଖୁଛେ। ଟିଭି ଶୁଇକରି ଦେଖୁଥା ଟିକେ କହେଲି ଯେ, ହେଟା ଦେଖୁଥିଲା। ତ ରୁଟିଟା ଦେଖୁନ୍ ମୋର୍ କେତେ ସୁନ୍ଦର୍ ଫୁଲୁଛେ। ଆଘନୁ ଅଟାକେ ଚିଟକି ଦେଇଥିଲେ ହେନ୍ତା ଫୁଲୁଥିସି ନ ବଢ଼ିଆ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଭଲ୍ ଲାଗଲେ କମେଣ୍ଟ କରି କରି ବତାବେ। ଆଉ କେନ୍ କେନ୍ ନୁ ଦେଖୁଛନ୍ ଯେ, ସମ୍ବଲପୁର ନୁ କେନ୍ କେନ୍ ନାନୀ ବହେନ୍ ମାନେ ଦେଖୁଛନ୍, କମେଣ୍ଟ କରି କରି ବତାବେ। ତ ଆଜିର ଇଟା ଥିଲା ମୋର୍ ଛୋଟ୍ଟେ ଭିଡିଓ। ଆଶା କରୁଛେଁ ଭିଡିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ଫୁଲ୍ ଟାଇମ୍ ମୋର୍ ଭିଡିଓକେ ୱାଚ୍ କରବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଫେର୍ ଦେଖା ହେବା ନେକ୍ସଟ ଭିଡିଓରେ।